ହେ ଗାଇଜ୍, ଜୟ ମା ସମଲେଇ, welcome to my new vlogs. ତ ଆଜିର ବ୍ଲଗ୍‌ଟା ଷ୍ଟାର୍ଟ ହଉଛେ ସକାଲୁ ସକାଲୁ ଷ୍ଟାର୍ଟ କରିଛୁ, ବୋଲେ ଭିଡିଓଟା ଆଗରୁ ଷ୍ଟାର୍ଟ ହେଇଯାଇଥିଲା ନ। ତ ଆପଣମାନେ ଭିଡିଓରେ କାଁ କାଣା ସବୁ କିଛି ଦେଖିପାରବେ। ଆଜି ଅଛେ ଗୁଟେ ଗଙ୍ଗା ଭୁଜିଟେ, ମାନେ କିନି ଗଙ୍ଗା ଭୁଜିଟେ ଅଛେ। ତ କିଏ କିଏ ଯାଉଛନ୍, କାଁ କାଣା ହଉଛେ ଘରେ, କାଁ କାଣା ହଉଛେ, ଆପଣମାନେ ସବୁ ଏଇ ଭିଡିଓରେ ଦେଖିବେ। ଆଉ କାଁ କାଣା ହେଇ ସାରିଲାନ ଆଗକେ ଯେ, ସେଟା ବି ଆପଣମାନେ ଭିଡିଓରେ ଦେଖିବାରେ ପାଇବେ। ହ୍ୟାଲୋ କରିନି ବାବୁ, ହ୍ୟାଲୋ କରିନି ଟିକେ, ହ୍ୟାଲୋ, ହ୍ୟାଲୋ। ତ ଲିପି ଆମେ ତିନି ବ୍ଲଗ୍ ଷ୍ଟାର୍ଟ କରିଛୁ। ଆଉ ଇଆଡ଼େ ମୁନଗା ସିଝା ହେଇଛେ। ଆଉ ଭିଡିଓ ଆପଣମାନେ ସ୍କିପ୍ ନା କରବେ, ଲାଷ୍ଟ ତକ୍ ଦେଖିବେ। ତ କେନ୍‌କି ଯିମୁ ଗଙ୍ଗା ଭୁଜି ଖାଇ, କାଣା କର୍ମୁ ଗଙ୍ଗା ଭୁଜି ବେଲେ ଗଙ୍ଗା ଯିମୁ, କାଁ କାଣା କହିନେ ସେ ମୋର୍ ମୁହେଁ ଯେ କି ଜାନିଛେ। ଓ ମାଇ ଗଡ୍, ମୋର୍ କଥା କାଁ କାଣା ବାହାରସି। ଚଲୋ ଭିଡିଓକେ ଡାଇରେକ୍ଟ ଏନ୍ଜୟ କରୁନ୍। ଇଆଡ଼େ ଚାଲିଛେ ତୁନ୍ ଶାଗ୍ ରନ୍ଧାବଢ଼ା, ଯେନ୍ଟା କି ଆମର୍ ବହୁତ ଦିନର ଇଚ୍ଛା ଥିଲା। ତ ଆମର୍ ଘରର୍ କିନି ବହୁତ ଦିନର ଇଚ୍ଛା ଥିଲା କି ଏ ଶାଗଟା ଖାଇବାର୍ ଲାଗି। ଆଉ ଏଟା କେନ୍ ଶାଗ୍ ଯଦି ଜାନିଛନ୍ ବୋଲେ କମେଣ୍ଟ କରୁନ୍ ଜଲ୍ଦି ଜଲ୍ଦି, ଜଲ୍ଦି ଜଲ୍ଦି କମେଣ୍ଟ କରୁନ୍, କେନ୍ ଶାଗ୍ କହେସନ୍ ଯେ। ପ୍ରାୟ ଲୋକ୍ ତ ଖାଉଥିବେ, ତ ମାନେ ସଭେ ଖାଉଥିବେ ହୋ, ଏନ୍ତା ଲାଗ୍ସି ମତେ କିନି। ଆଉ ଇଆଡ଼େ ବରି ବି ଏଟା ରଖିନେଲେ ନା, ସିଆଡ଼େ ଉଏଲ୍ କାଟୁଛନ୍। ଆଉ ଇଆଡ଼େ କହି ବସିଗଲାନ। ତ ଆଜକା ରନ୍ଧା ହେବା ତୁମର ମେଥି ଶାଗ୍। ତ ଇଆଡ଼େ ଉଏଲ୍ ଉଲା କାଟି କରି ଇହାନେ ସବୁ ଏଟା ପରଝିବେ ପରା। ତ ମେଥି ଶାଗ୍ କେନି ସେ ରାନ୍ଧସନ୍ ଯେ ଆପଣମାନେ ଯେନ୍ତି ବେଲେ କହେବେ ହୋ। ଆମେ ତ ନା ରାନ୍ଧୁଥାଇ ବର, ତ ଥରେ ରାନ୍ଧିଥିଲୁ କେତେ ଦିନ ହେଇବା, କେତେ ବଛର ହେଇବା ନି? ଆଘରୁ ରାନ୍ଧୁଥିଲି। କିଏନ? କାଁ ବୋଲି କହୁଛ ଯେ କି ଜିନିଷ୍? ଥରେ ମାତ୍ର ରାନ୍ଧିଛ। ଇ ବର୍ଷ ଥରେ ସେନେ ରାନ୍ଧିଛୁ। ବହୁତ ବଛର ହେଇଗଲାନ ରାନ୍ଧିଛ, ଟିକେ ସୋର ସୁରା କର ଟିକେ ଭଲସେ। ହଁ, ଆଇଲା ବାପା। ସୋରଷ ଦିଆ ହେଇଗଲାନ। ଆଉ ହେଟା କିନି ପ୍ରେଗନେନ୍ସି ଟାଇମ୍‌ରେ ଖାଇଲେ ଭଲ୍ ବସନ୍ ବୋ। ଇ ବାରେ क्या क्या हो गया रे? ମୁଇଁ କାଁ କାଣା କହି ନାଇଁ ଜାନି କି। ଆଉ ଇଆଡ଼େ ମୋର୍ ଶାଗ୍, ଆମର୍ ଶାଗ୍ ବୋଲେ ତ କଥା ବି କହେସିଁ ଯେ କେହି ରେ ନା ଲାଗେ ବୋ। ଦେଇ ନନା ଭଞ୍ଜା ବୁଲିକରି ଆଇଲି ନ। କେହିଁ ଦେଲୁ ରେ? କେହିଁ ଦେଲ? ନାନା ସାଙ୍ଗେ କେହିଁ ଦେଲୁ? ହେଁ? କେହିଁ ଦେଲୁ ନାନା ସାଙ୍ଗେ? ମଟ ମଟ ଦେଖୁଛେ, କୁହୁଲୁଛେ ରେ ବାବୁ। ଇଆଡ଼େ ଆମର୍ ମେଥି ଶାଗ୍ ଦେଖ, ଏନ୍ତା ହେଇଗଲାନ। ତ କିଛି ଟାଇମ୍ ଗଲେ ହେଇଯିବା। ଟାଇମ୍ ହେଇଦେଲାନ ଏଟା 10 ପାଖକେ। ମୋର୍ କେକାର ପୁଅ ସାଙ୍ଗେ ଏଟା ଆମେ ବାହାରିଥିଲୁ ଏଛା ଗୁଟେ ଜିନିଷ୍ ନେଇଯିବାର୍ ଲାଗି। ତ ଆମର୍ ଗାଁନୁ କିନି ପଡ଼ିଯିବା 3ରୁ 4 କିଲୋମିଟର ପାଖକେ। ତ ଆମେ ବାହାରିଛୁ ଦୁଇ ଭାଇ ଯିବାର୍ ଲାଗି। ସେ ବି ଲାନବାର୍ ଥିଲା, ମୁଇଁ ବି ଲାନବାର୍ ଥିଲା, ତେଲେ ଦୁଇ ଭାଇ କିନି ବାହାରିଥିଲୁ ଯିବାର୍ ଲାଗି, ମାନେ ଯାଇଥିଲୁ ଆନବାର୍ ଲାଗି। ଆଉ କହେଲା ବେଲେ ଭଏସ୍ ଓଭର ଦେଲା ବେଲେ ମୋର୍ ଏନ୍ତା ହେଇଯାଏସି, ହେଲେ କାଁ କରବ କହ? ଆଉ ଆଜ୍ ଯେହେତୁ ଗଙ୍ଗା ଭୁଜି ଥିଲା କିନି, ଆଜକା କିନି ବହୁତ ବର୍ଷ ପରେ କିନି ଆମର୍ ଘରକେ ଆସିଥିଲା ମୋର୍ ବାପାର କାକି। ତ ଆପଣମାନଙ୍କୁ ସେଟା ବି ଦେଖାମି, ତ ଆପଣମାନେ ଭିଡିଓରେ ବନି ରହିଥାନ୍। ଏଟା କିନି ପହଞ୍ଚିଦେଲୁ ସେ ଜାଗାକେ, ପହଞ୍ଚିଲା ପରେ ଦେଖିପାରୁଥିବେ ଏଟା କେତେ ସାରା ଜିନିଷ୍ ଅଛି ଯେ ଆପଣମାନେ ଦେଖିକି ଭାବୁଥିବେ ଏଟା କେଁ ଜିନିଷ୍ ବୋଲିକିରି। ଏନ୍ତା ନୁହେଁ, ସେଟା ସବୁ ମାଟିର୍ ଜିନିଷ୍ ମାନେ ଯେନ୍ଟା କି ବନାଲା ହେଇକି ଥୁଆ ହେଇଛେ। ଆମକୁ ଯେତ୍କିଟା ଜିନିଷ୍ ଆନବାର୍ ଥିଲା, କିଛି ଜିନିଷ୍ ପାଇଲୁ, କିଛି ଜିନିଷ୍ ନା ନି ପାରଲୁ। ତ ଆପଣମାନେ ଭିଡିଓ ଆଗକେ ଦେଖୁଥାନ୍, ଜାନିଯିବେ କାଁ କାଣା ଆନିଛୁ, କାଁ କାଣା ନାନି। ତ ଫାଇନାଲି ଏଟା ତାପରେ ଆମେ ଘରକେ ପଲେଇ ଯାଇଥିଲୁ ନ। ହ୍ୟାଲୋ ଗାଇସ୍ ମାନେ, ଦେଖିପାରୁଥିବେ, ଇହା ଦେଖିନି ଅଏଲାପାଲି ଯାଇଥିଲି, ଅଏଲାପାଲି ନୁ ଆସିଲେ ବେଲେ ଚୁହ୍ଲା ଟେନସନ୍ ଯୁଡ଼େ। କାଁ କରବ? ଆମ, ହଁ। ଭୁଜି କରିଗଲେ। ହଁ, ଆଉ ଗୁଟେ ଜିନିଷ, କେତେ ଲେଖା ପଡ଼ଲା? ତ କପଟା ବାଲା ଯାଉଛେ, କପଟା ଗୁଟେ ଘିନି ନେବ। ଚଲ। ଆସ ଗୋ, ଲାଇନ୍ ସେ ଆସ। ତ ମୁଣ୍ଟି ଭାଇ ସାଙ୍ଗେ ଯାଇଥିଲେ, ଆକ୍ଚୁଆଲି ଘିନି, ଆମର ବାବୁ ମୁଇଁ ଥିଲୁ ବାରିଆଡ଼େ, ଖରା ତାପୁଥିଲୁ। ଫାଇନାଲି ସାଙ୍ଗମାନେ ଆସିଗଲା, ଲିପି ନଉଛନ୍ ଦେଖେଇ, ଲିପି ପରେ କେତେ ଖୁସି ହେଇଗଲେ। ତ କେନ୍‌କେ ସାର୍ ଦେଖେଇ ନଉଛନ୍? ଘରର୍ ଲୁକେ ନା ଦେଖନ୍ ବେଲେ ଆସିଲେ, ଯେ ବାରି ଆଡ଼କେ ଧରିକିରି ଗଲେ ବି ଦେଖ, ଦେଖ ତବ। ଯେ କି ଟିକେ ଉଷାର ଆସିବ, ୟାର କି ବେଶୀ ଘାପକୁଡ଼ ଅଛି। ହେଟା ହେତୁର୍ ଲାଗି ନୁହେଁ, ସେଟା ହେତୁର୍ ଲାଗି। ହେତୁ ମାଂସ ରାନ୍ଧବାର୍ ଲାଗି। ହଁ। ଯେନ୍ତା ନୁରୁଥିଲୁ ନା ପେଲୁ। ନେ ବୋ ମୁଣ୍ଠି। ହେଇଗଲା। ତ ଇଆଡ଼େ ସାଙ୍ଗମାନେ ମା ଘରେ ବାହାରିଲେ ନ, କାକି ଘରେ ବାହାରିଲେ ନ, କାକି ଘରେ ଲାଗୁଛନ୍ ବାବୁ ସାଙ୍ଗେ। ଧର ଚାଲ ଗଲେ ନ। ହେଟା କଣ ନ ବୋଲେ ନା। ତ କାକି ଘରେ ସବେ ଗଲେ ନା। ତ ସବେ ବାହାରିଲେ ଇହାଛିନି ଗଙ୍ଗା ଭୁଜି, ମାନେ ଗଙ୍ଗା ଯାଉଛନ୍, ଗଙ୍ଗା ଭୁଜି, ଗଙ୍ଗା ଯାଉଛନ୍। କାଁ କଥା କହେସି ଯେ। ତ ଏଟା ଟାଇମ୍ ହେଇଗଲାନ 11:30 ପାଖକେ, ଆଉ ଲିପି ବସିଛନ୍ ବାରିଆଡ଼େ ଖାଇବାର୍ ଲାଗି। ଆଉ ଆଜି ଯେନ୍ ହେଇଥିଲା ଦେଖ, କାଣା ହେଇଥିଲା କେ? ଏ ପୁଟଲ ଭଜା ଫେର୍ କାଟେ? ପୁଟଲ ଫେର୍ ଭେଜ ରାତିରଟେ। ଆଉ ଏଟା ମେଥି ଶାଗ୍, ଯେନ୍ଟା କି ରାନ୍ଧିଥିଲେ, କେନ୍ତା ଲାଗୁଛେ ମେଥି ଶାଗ୍? ଭଲ ଲାଗୁଛେ, ମୋର୍ କାକି ଘରର୍ ନା। ଆଉ ଦାଏଲ୍ ତରକାରୀ ଆଉ ପାତଲଘଣ୍ଟା ଚିଟକା। ଆଉ ଆମର ଆଡ଼େ ବାବୁ ଇଆଡ଼େ ଗାଧୁଛେ ବୋଲ ତ, ତାହାକେ ଟିକେ ନା ଦେଖାବାର ବୋଲ ତ। କିଆଁ କରି କମ୍ୟୁନିଟିର କିଛି ଗାଇଡ଼ଲାଇନ୍ ଥିସି, ସେଥିର୍ ଲାଗି ବୋଲିକି ନା ଦେଖାବା, ନା ତ ଦେଖେଇ ନାଇଁ ଥିତି। ଛୁଆକର୍ ତ ଆଉ ଅତପର ହୋ, ଛୁଆମାନେ ବିଚାର ଭଲ୍ ଖାଇ ଜାନସନ୍। ଦେଖୁନ୍ କେନ୍ତା ହାତ୍ ଗୁଟେ ଥାପି ନେଇଛନ୍। ଇଆଡ଼େ ଦେଖ, ଆମର୍ ଗୌର ପୋକ୍ ଆସୁଛେ। ଏଟା ଗୌରାନ ପୋକ୍। ଆମର୍ ଜାତିର୍ ପୋକ୍। ଆମର୍ ଜାତିରେ ଭାଇ ବନ୍ଧୁ କୁଟୁମ୍ବ ଏଟା ଆମର୍। ଆମର୍ ସମ୍ପର୍କୀୟ ଟିକେ କୁନୁଆ ହେଇଛେ ଇହାଚିନି। ନୁହେଁ ସେ? ଇଟା ଫେର୍ ଆରି ପଳେଇଥିଲେ ନା ମୋର୍ ବାପା ଆର୍ କାକି ମାନେ। କେତେ ବରଷ ପରେ ହେଟା ଆଇଛନ୍ ଯେ ଆମେ ଦେଖୁଛୁଁ। ଆମେ ତ ଆଗରୁ ଦେଖିଥିଲୁ, ତାକର୍ ଘରକେ ବି ଯାଇଛୁଁ, ସବୁ ଆଡ଼କେ ଯାଇଛୁଁ, ଲେକିନ୍ କେତେ ବରଷ ପରେ ଆମର୍ ହେଇ ଘରକେ ଆଇଛନ୍ ଯେ ନାଇଁ କହନ। ମାନେ କିନି 2-3 ବଛର ହେଇଯିବା ତ, ପୁନେ ତ ଏନ୍ତା କାମ୍ କରବାର୍ ପଡ଼ଲା କିନି ସେମାନେ ତ ଆସି ଆସନ୍। ଆଉ ଏଟା ଲିପି ଆର୍ ଦେଖ କେନ୍ତା ହାତ୍ ମିଲଉଛନ୍ ଯେ। ଆଉ ଇଟା କିନି ମୋର୍ ବାପା ଘର 2 ନମ୍ବର କାକି, ଅନ ଗୁଟେ ହଉଛନ୍ ସାନ୍ କାକି, ଆଉ ମୋର୍ ଦାଦା ହେଇକରି ତିନିଟା ବୋଇଲେ କିନି ମୋର୍ ବାପା ଘର ତାକର୍ କକା ବାବା ହଉଛନ୍ ତିନିଟା। ତ ଗୁଟେ ଲାଡ଼ିଝୁରିଆରେ ରହେସନ୍, ଆଉ ଗୁଟେ ହୀରାକୁଦରେ, ଆଉ ଗୁଟେ ବୁର୍ଲାରେ, ମାନେ କିନି ସଭେ ଅଲଗ୍ ଅଲଗ୍ ଭାବେ ନିଅ। ମାନେ କିନି ସେମାନେ କାମ୍ ମାନେ ଏନ୍ତା କରୁଛନ୍, କିଏ କାମ୍ କରୁଛେ ବୁର୍ଲାରେ, କିଏ ଗୁଟେ ହୀରାକୁଦରେ କାମ୍ କରୁଛେ, ଏନ୍ତା ରହିଯାଉଛନ୍ କିନି, ସେଥିର୍ଲାଗି ବୋଲେ ସବୁ ଅଲଗ୍ ଅଲଗ୍ ରହିଯାଇଥିଲେ। ତ ଚାଲୁନ୍, ଆଜିର ବ୍ଲଗ୍ କେ ମୁଇଁ ଏଣ୍ଡ କରୁଛେଁ, ନେକ୍ସଟ ବ୍ଲଗ୍‌ରେ ଦେଖା।